ହ୍ୟାଲୋ, ହାଏ, ନମସ୍କାର। ସିଲଭି କ୍ରିଏସନ୍ର ଭ୍ଲଗ୍ ଭିଡ଼ିଓକେ ସ୍ୱାଗତ କରୁଛେଁ ମୁଇଁ ସୀତାକାନ୍ତ। ଆଜି ଆମେ ବାଉଁଶୁଣୀ ଆସିଛୁଁ ଆଉ ବାଉଁଶୁଣୀର ଭୁବନେଶ୍ୱର ମନ୍ଦିର ଆସିଛୁଁ ସଂକ୍ରାନ୍ତି ଅବସରରେ ଆମେ ଦର୍ଶନ କରବାର୍ ଲାଗି। ଦେଖିପାରୁଥିବେ, ସିଲଭି ବି କେତେ ଏକ୍ସାଇଟେଡ୍ ଅଛେ ମନ୍ଦିର ଭିତରକେ ଯିବାର୍ ଲାଗି, କେତେ ଖୁସି ଅଛେ। ସିଲଭି, ଟିକେ ହାଇ କରିଦିଅ, ହାଇ କରିଦିଅ ଟିକେ। ସିଲଭି, ଟିକେ ହାଇ କରିଦିଅ। ଆମେ ମନ୍ଦିର ଭିତରକେ ଯିମା ଏବେ। ଭୁବନେଶ୍ୱର ମହାଦେବ ମନ୍ଦିର ଭିତରକେ ଆଜି ଆମେ ଯାଉଛୁଁ। ସିଲଭି ଫାର୍ଷ୍ଟ ଟାଇମ୍ ମନ୍ଦିର ଆସିଛେ। ଆଉ ଆଜି ହଉଛେ ପଣା ସଂକ୍ରାନ୍ତି, ଏଥିର୍ ଲାଗି ବୋଲିକରି ଆଜି ଆମେ ଫ୍ୟାମିଲି ସହିତ ଆସିଥିଲୁ। ମନ୍ଦିର ବୁଲାବୁଲି କଲୁ, ମନ୍ଦିର ଦର୍ଶନ କରବାର୍ ସାଙ୍ଗରେ ଦୀପ ବି ଜାଲଲୁ। ଆଉ ଦୀପ ଜାଲଲା ପରେ ନିଜର ମାନସିକ ପୂରଣ ଲାଗି ଭଗବାନକେ କହିଲୁ। ଦେଖିପାରୁଥିବେ, ସିଲଭି ବି କେତେ ଏକ୍ସାଇଟେଡ୍ ଅଛେ। ଆଉ ଫାର୍ଷ୍ଟ ଟାଇମ୍ ଯେହେତୁ ଆଜି ମନ୍ଦିରକେ ଆସିଛେ, ଦେଖିପାରୁଥିବେ, ବହୁତ ଖୁସିରେ ଚନ୍ଦନ ମାଖବାର୍ ଲାଗି ବି ଅଛେ ସିଲଭି। ତାର୍ ସାଙ୍ଗରେ ତାର୍ ମା ବି ଅଛନ୍, ଆଉ ଭାଇ ସମୀର ଭାଇ ତାଙ୍କୁ ସିନ୍ଦୁର ଲଗେଇ ଦଉଛନ୍, ଚନ୍ଦନ ଲଗେଇ ଦଉଛନ୍। କେତେ ବଢ଼ିଆ ଖୁସିର କଥା, ଆଜି ଆମେ ସିଲଭି, ମୁଇଁ, ତାର୍ ମା ସାଙ୍ଗରେ ଆମେ ସମସ୍ତେ ମନ୍ଦିରକେ ଯାଇଥିଲୁ। ପାଦୁକା ବି ଦିଆଯାଉଛି। ଦେଖିପାରୁଥିବେ, ସିଲଭିର ଏକ୍ସପ୍ରେସନ୍ ଦେଖ, କେତେ ମଜାରେ ଅଛେ। ଆଉ ମନ୍ଦିରକେ ଯିବାର୍ ଲାଗି ତାର ବହୁତ ଇଚ୍ଛା ଥିଲା ବୋଧେ, ହେଥିର୍ ଲାଗି ଆଜି ସେ ମନ୍ଦିର ଆସି ପାରଲା। ଆଉ ଫାର୍ଷ୍ଟ ମକର ସଂକ୍ରାନ୍ତି, ଯାହାକି ଆଜି ହିନ୍ଦୁ ନବବର୍ଷ ବୋଲିକରି କୁହାଯାଏସି, ଆଜିର ଦିନରେ ଆମେ ମନ୍ଦିରକେ ଆସଲୁ, ବହୁତ ଖୁସି ଲାଗଲା। ମନ୍ଦିର ବୁଲଲୁ। ମନ୍ଦିର ବୁଲି ସାରିଲା ପରେ ଆମେ ଘରକେ ବି ଭାଗି ଆସଲୁ। ସବୁଆଡ଼ୁ ଲୋକମାନେ ତ ଠୁଲ ହେଇଛନ୍, କେତନିଟେ ଆସିଛନ୍, କିଏ ପୂଜା କରୁଛେ ତ କିଏ ଦୀପ ଜାଲୁଛେ ତ କିଏ ଆର୍ କାଣା କରୁଛେ। ଦେଖୁଛନ୍, ସବୁ ଗାଁ ଆଡ଼ୁ ଆସିକରି ଏଠାନେ ଗୁଟେ ଜାଗାରେ ଠୁଲ ହେଇଛନ୍ ଆଉ ମନ୍ଦିରକେ ଯାଇକରି ଭଗବାନ ମହାଦେବଙ୍କୁ ଦର୍ଶନ କରିଛନ୍। ବିଶ୍ୱାସ ରହିଛି ଯେ ଆଜିର ଦିନରେ ଯଦି ଶିବଙ୍କୁ ଦର୍ଶନ କରାଯିବ, ତାହେଲେ ନିଶ୍ଚିତ ଭାବରେ କିଛି ପୁଣ୍ୟ ମିଳିଥାଏ ବୋଲିକରି ବିଶ୍ୱାସ ରହିଛି। ହେଥିଲାଗି ସଭେ ଏତେ ଆସୁଛନ୍, ଭକ୍ତମାନେ, ଶ୍ରଦ୍ଧାଳୁମାନେ ଆସୁଛନ୍, ମନ୍ଦିର ଦର୍ଶନ କରୁଛନ୍। ଆମେ ବି ମନ୍ଦିର ଦର୍ଶନ କରି ସାରିଲା ପରେ ଆମେ ଦେଖିପାରୁଥିବେ, ସିଲଭି କାଣା ଗୁଟେ, ଦେଖ ତ, ମୁଡ କେନ୍ତା କରୁଛେ ଦେଖ ତ। ପଛଆଡ଼କେ ଆଗକେ ଟିକେ ଦେଖିଛେ, କେନ୍ତି ଖୁସି ଲାଗୁଥିବା ନିହାତି ଭାବରେ ତାହାକେ, ଯେହେତୁ ମନ୍ଦିରକେ ଆସିଛେ ଫାର୍ଷ୍ଟ ଟାଇମ୍। ଦେଖିପାରୁଥିବେ, କେତେ ଏକ୍ସାଇଟେଡ୍ ଅଛେ ସିଲଭି। ମୁଇଁ ବି ତ ଏକ୍ସାଇଟେଡ୍ ଥିଲି। ପହିଲା କରି ଆଜି ସିଲଭିକେ ନେଇକରି ମନ୍ଦିରକେ ଆସିଛୁ। ସଭେ ମୁଡ଼ିଆ ମାରୁଛନ୍, ଜୁହାର କରୁଛନ୍, ନିଜର ମାନସିକ ପୂରଣ ଲାଗି ଆଜି ଦିନରେ ଆସିଛନ୍ ମନ୍ଦିରକେ। ଆଜିର ଦିନରେ ମନ୍ଦିରକେ ଆସିକରି ଗୋଟେ ଖୁସି ଲାଗୁଛେ, ଯେହେତୁ ମନ୍ଦିର ବୁଲାବୁଲି କଲୁ, ଟିକେ ଫ୍ରେଶ୍ ଲାଗଲା। ଆଉ ମନ୍ଦିର ବୁଲି ସାରିଲା ପରେ ନିଜର ଘରକେ ଆସଲୁ। ଦେଖିପାରୁଥିବେ ଭୁବନେଶ୍ୱର ବାବା, ଶିବ ବାବା, ଆଉ କେତେ ସୁନ୍ଦର ଭାବରେ ପୂଜାରୀମାନେ ପୂଜା କରୁଛନ୍, ହୋମ ଆହୁତି ପ୍ରଦାନ କରୁଛନ୍। ଏଇଟା ସବୁ ଆଡ଼ର ଲୋକମାନେ ଯେତେବେଳେ ଆଏସନ୍, ସମସ୍ତଙ୍କର ଲାଗି ଗୋଟେ ଗୋଟେ ପୂଜାରୀ ହେଇଥିସନ୍, କେନ୍ ଗାଁ ଭାଗ କରା ହେଇଛେ। ଆଉ ଯେ ଯାହାକେ ମନ ପାଇଲା ତାନେ ନେଇକରି ପୂଜା ପୂଜି କରବାର୍ ଲାଗି ଦିଆଯାଉଛେ। ଦେନ୍ ମନ୍ଦିର ଭିତରେ ରହିକରି ନିଜକୁ ବହୁତ ଖୁସି ଲାଗଲା। ଯେହେତୁ ଆଜି ହଉଛେ ପଣା ସଂକ୍ରାନ୍ତି, ହିନ୍ଦୁ ନବବର୍ଷ ବୋଲିକରି କୁହାଯାଉଛି। ଆଜିର ଦିନରେ ଯଦି ଦର୍ଶନ କରିବେ, ତାହେଲେ ନିଶ୍ଚିତ ଭାବେ ଗୋଟେ କୋଟି ଜନ୍ମର ପୁଣ୍ୟ ମିଲେ ବୋଲି ତାର ବିଶ୍ୱାସ ରହିଛି। ହେଥିଲାଗି ଆମେ ସଭେ ଆସିଥିଲୁ ଆଜି ମନ୍ଦିରକେ।